ଆଗୋ ରାଧା କୃଷ୍ଣ ସର୍ପ ସର୍ପାଣୀ ହୋଇଥିଲେ ଜାଣ। ଦୂତୀ କେଉଁ ରୂପ ସଖୀରେ କରିଲେ ଧାରଣ। ଆଗୋ ଏହି କଥା ବୁଝାଇବ ଶୁଣିବେ ପଣ୍ଡିତ। ତବ ଶ୍ରୀ ଚରଣୁ ଶୁଣି ଅଥୟ ହେଉଚିତ। ଆର୍ ଦୂତୀ ଯେନ୍ତା ବଦଳ ପଚାରିଛନ୍, ମୁଇଁ ବି ନି ଛାଡ଼େ ଏଇଟା। ଆର୍ ଦୂତୀକେ ପୁରା କାଚି ପିଲା। ମତେ ଖାଲି ଏ ବାବୁ, ହଁ। ଆମେ ଡାକିଛୁ, ତାମାନେ ଜାଣ ବୋଇଲେ ବି ଆମେ ହଁ କର। ହଁ, ଏ ମା, ହେଲା। ମାମୁଁ ଗୋ। ବୋଇଲେ କାଁ? କାକ ପକ୍ଷୀ ନାଇଁ ହେଇ? ଦୂତୀ କାକ ପକ୍ଷୀ ନାଇଁ ହେଇ? ହୟ ଯେ, ତମେ ଜାଣ ବୋଇଲେ ତାର ଆମେ ଶୁଣୁଥିମୁ। ଏ ମାମୁଁ, ଏ ମା, କେନ୍ତା କରବ? ବୋଇଲେ ନାଇଁ ଯା, କେନ୍ତା କରବ ଦେଖ। ଆଚ୍ଛା, ଶୁଣ ଗୋ। ହଁ। ଇ ରାଧା କୃଷ୍ଣ ସର୍ପ ସର୍ପାଣୀ, ଇଟା ସମସ୍ତେ ଜାଣିଛନ୍। ହୟ, ହୟ। ଆର୍ କାଣା କାଣା? ଏ ତୋର ଚନ୍ଦ୍ରିକା ଚୋଲ ଦେଖି ରସି ଗଲି। ତୋର ବଇଁଶୀ ଧରାକେ ଦେଖି ବକି ଗଲି। ଥରେ ହଁ କହି ଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି। ତ ଯିବ, ଯିବ ବୋଇଲେ ଚେଷ୍ଟା କର୍ମା। I love you. ହୟ, ହୟ, ଯିମି ଯେ। ଏ ତୋର ଚନ୍ଦ୍ରିକା ଚୋଲ ଦେଖି ରସି ଗଲି। ତୋର ବଇଁଶୀ ଧରାକେ ଦେଖି ବକି ଗଲି। ଏ ତୋର ଚନ୍ଦ୍ରିକା ଚୋଲ ଦେଖି ରସି ଗଲି। ତୋର ବଇଁଶୀ ଧରାକେ ଦେଖି ବକି ଗଲି। ଥରେ ହଁ କହିଦେଲେ ବାବୁ ଗୋ। ଆହା! ରାଧା ନିକେ ଚାଲି ଯାତି, ରାଧା ନିକେ ଚାଲି ଯାତି। ଥରେ ହଁ କହିଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି। ଏ ମାମୁଁ, ଏକ ଦିନରେ, ଏକ ଦିନେ କାଣା ହେଇଛି, ରାଧା କୃଷ୍ଣ ବୃନ୍ଦାବନେ କାଣା କରିଛନ୍ ଜାନିଛ? ନାଇଁ ଜାନି। ଆଗୋ ଏକ ଦିନେ ରାଧା କୃଷ୍ଣ, ମାମୁଁ ଗୋ, ଆର୍ ବୃନ୍ଦାବନେ ଯେ ପୁଣ। ଏ ବୃନ୍ଦାବନେ ବୁଲୁଥିଲେ, ଆର୍ ମଧୁର ମାସର ଦିନ। କାଁ ବୋଲ, କାଁ ବୋଲ, କାଁ ବୋଲ, କାଁ ବୋଲ, କାଁ ବୋଲ? ଏକ ଦିନେ ରାଧା କୃଷ୍ଣ, ହଁ, ବୃନ୍ଦାବନେ ମଧୁର ମାସର ଦିନରେ ଦିନେ ବୁଲୁଥିଲେ। ଯେ କାଣା? ତାର ପଛେ କାଣା ହେଲା ଜାନିଛ? କାଣା? ଜମ୍ବୁ ବୃକ୍ଷ ମୂଳେ ବସି ସେ ବେନି, ଜମ୍ବୁ ଭକ୍ଷିଲେ ପ୍ରଭୁ ନୀଳମଣି। ଜମ୍ବୁ ବୃକ୍ଷ ମୂଳେ ବସି ସେ ବେନି, ଜମ୍ବୁ ଭକ୍ଷିଲେ ପ୍ରଭୁ ନୀଳମଣି। ଇଟା ପୁରାଣର ଗୋ ରୀତି। ଏ ଥରେ ହଁ କହିଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି, ରାଧା ନିକେ ଚାଲି ଯାତି। କୃଷ୍ଣ କାଁ କଲେ? କୃଷ୍ଣ ବୋଇଲେ ରାଧାଙ୍କୁ, ମୁଇଁ ଜମ୍ବୁ ଫଲ ଖାଇବାର ଅଛେ ବୋଇଲେ। ରାଧାକେ ଗଛକେ ଚଢ଼େଇ ଦେଲେ, ଆର୍ କୃଷ୍ଣ ଗଛ ତଲେ ରହେଲେ। ସବୁ ଜାମଫଲ ଦେଲେ ରାଧା ଝୁନତେଲ୍ ଯାଉଛନ୍, କୃଷ୍ଣ ସବୁ ଖାଇ ନଉଛନ୍। ହଁ, ହଁ। ଯେ କୃଷ୍ଣଙ୍କର ପେଟ ନାଇଁ ପୁରଲା, ସେଟା ରାଧା ଜାନଲେ। ଆର୍ ରାଧା କାଣା ହେଲେ? ନିଜେ ଜାମ ହେଇଗଲେ, ତଲେ ପଡ଼ିଗଲେ। କୃଷ୍ଣ ଶ୍ରୀକୃଷ୍ଣ ଗର୍ଭେ ରହିଲେ, ଆର୍ ରାଧିକା ଅତି ଗହନେ। ଶ୍ରୀକୃଷ୍ଣ ଗର୍ଭେ ରହିଲେ, ରାଧିକା ଅତି ଗହନେ। କେମନ୍ତେ ଗର୍ଭୁ ମୁକତି ଆର୍ କରିଥିଲ ନାରାୟଣେ, ଏ କେଉଁ ଶାସ୍ତ୍ରରେ ରହିଅଛି, ବାଛି କହିଦେବ ଗୋ ଚକାଆଖି। କେଉଁ ଶାସ୍ତ୍ରରେ ରହିଅଛି, ବାଛି କହିଦେବ ଗୋ ଚକାଆଖି। ଏଇଟା ପ୍ରଫୁଲ୍ଲର ବିନତି। ଥରେ ହଁ କହିଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି, ରାଧା ନିକେ ଚାଲି ଯାତି। ଇ ଗୁଟେ କଥା କହିଦେଲେ ବାଧ୍ୟ ଯିବ? ହଁ, ଇ ଗୁଟେ କଥା କହବେ ଯିମି। ସତ୍ କହୁଛ ଏଇଟା? ପୁରା ଠଟ୍ କହୁଛେ। ସଖା, ଯେ ମୋର୍ ମାଇଁ ଘରକେ ଏନ୍ତି କରି କହିଲେ କାନ୍ ଅସୁବିଧା? ଓଏ, ଭାସୁଛେ ଭାସ୍କର ନଡ଼ିଆ ସାଙ୍ଗେ। ହଏ, ହଏ, ଇ ଗୁଟେ କହିଲେ ଯିମି। ଆଗ ପଡ଼ିଗଲୁ ଧନ କାହାର ଭୁଲେ, ମତେ ଭୁଲି କରି ତୁଇ। କେତେ ନି ଭଲ ପାଉଥିଲେ ଆଗ। ତେଣୁକରି କାଣା ହେଇଛେ ଜାଣିଛ? ଦୂତୀକୁ ତମେ ଯେନ୍ ପ୍ରଶ୍ନ କରିଥିଲ, ହଏ, ହଏ। ତାହେଲେ ତମର ଉତ୍ତର କହିଦଉଛେ, କହିଦିଅ। ଅପେକ୍ଷା ନି କରି। କହିଦିଅ। ରାଧା କୃଷ୍ଣ ଦିନେ କାଣା ହେଇଥିଲେ? ରାଧା ଜାମ ଝୁନୁଥିଲେ। ରାଧା ଜାମ ଗଛକେ ଯାଇକରି ଝୁନୁଥିଲେ, ଖାଉଥିଲେ। ପେଟ୍ ପୁରଲା, ରାଧା କାଣା ହେଲେ? ଆର୍ କେନ୍ ପୁରାଣରେ ପ୍ରମାଣ ବୋଲଛ? ହଏ, ହଏ। ଆଗ ପଡ଼ିଗଲୁ ଧନ କାହାର ଭୁଲେ, ବୁଝେଇ କହୁଛେ ମୁଇଁ। କାଏଁ ଦଶ ଗୁଣ କଲି ଗୋ ସଜନୀ, ମତେ କହି ଦେଇଥୁତୁ ତୁଇ। ଆଜି ଗଲା ବେଳେ କହିଦେ, ଏ ମୋର୍ ଦିଲ୍ ଫିରେ ଦେ, ତୁଇ ମୋର୍ ମନ୍ ଫିରେ ଦେ। ଏ ପିଲା, ଥରେ ଦିଲ୍ ଦେଲା ଆର୍ ଫିରେ ନାଇଁ ହୁଏ ଗା ବୁଆ। ଫିରଉଛନ୍ ବୋ, ଏବେ ଫିରେଇ ଦଉଛନ୍। ହଁ, ଜରି ଦି ସିଲ୍ କରି କରି ଛିକୁଛନ୍। ଫୋନ୍ ଦିନ ଫିରେଇ ଦଉଛନ୍ ଗୋ। ହଏ, ହଏ। ତୋତେ ମୁଇଁ ବ୍ରେକଅପ୍ କରିଦେଲି, ତୋତେ ଆର୍ ମୁଇଁ ଭଲ୍ ନାଇଁ ପାଏନ, ମୁଇଁ ଯେତେ ଭଲ୍ ପାଇଥିଲି। ମୁଇଁ ପିଲା ତ ଇତାକେ ବ୍ରେକଅପ୍ କରିଦେଲି ଇତାକେ। ତୋତେ। ହେ ପଡ଼ିଗଲୁ ଧନ କାହାର ଭୁଲେ, କହି ଦେଇଥିତୁ ତୁଇ, କାଏଁ ଦଶ ଗୁଣ କଲି ରେ ନବୀନା, କହି ଦେଇଥିତୁ ତୁଇ, ଆଜି ଗଲା ବେଲେ କହିଦେ। ମୋର୍ ଦିଲ୍ ଫିରେ ଦେ, ତୁଇ ମୋର୍ ମନ୍ ଫିରେ ଦେ। ଏ ମୋର୍ ଦିଲ୍ ଫିରେ ଦେ, ତୁଇ ମୋର୍ ମନ୍ ଫିରେ ଦେ। ତେଣୁକରି କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ ଏକ ଦିନକର ଘଟଣା ଶୁଣ, ସେ କଦମ୍ବ ବୃକ୍ଷରେ ରାଧା ଗୋ ଜାଣ। ଆଗୋ ଜାମୁ କୋଳିବାକୁ ଖାଇବାକୁ ଧନ, ରାଧା କୃଷ୍ଣ ଦୁହେଁ ମିଲିନୁ ଜାଣ। ଆଗୋ ସବୁ ଜାମୁକୁ ଝାରିଣ, ଆଗୋ ନିଜେ ରାଧା ଜାମୁ କୋଳି ଫଳ ହୋଇ, ଆଗୋ ନିଜେ ରାଧା ଜାମୁ କୋଳି ଫଳ ହୋଇ କୃଷ୍ଣ ଯେ କଲେ ଭକ୍ଷଣ, ସେ ରାଧାକୁ ଗର୍ଭରେ ଧରିଲେ ଜାଣ। ବୋଇଲେ କାଣା ହେଇଛେ? ପଇସା ଦେଇକରି ଯିବୁ ସେ। ହଁ। ତୋରଟା ବୋଇଲେ ପଇସା ଦେଇକରି ଯିବୁ। ଜାଣା ଯେ ହେଲା। କାଣା ହେଇଛେ ଦିନେ? ରାଧା ଯେତେବେଳେ ଜାମୁ କୋଳିକେ ଝାରୁଛନ୍, ହଏ, ହଏ। ସବୁ ସେ ଗଛ ଜାମୁ କୋଳି ସରିଗଲା ଗୋ ଦୂତୀ। କୃଷ୍ଣ ଖାଇଦେଲେ। ଖାଇଦେଲେ। ହଁ। ତାପରେ ରାଧା କାଣା କଲେ? କାଁ କଲେ? ନିଜେ ଜାମୁ କୋଳି ହେଲେ। ଆର୍ ପଡ଼ିଗଲେ। ପଡ଼ିଗଲେ ଯେତେବେଳେ କୃଷ୍ଣ ତାକେ ଭକ୍ଷଣ କଲେ। ହଁ। ହେଁ? ହଏ, ହଏ। ଆଗୋ ଏ କଥା ପ୍ରମାଣ ମାନ ଭଜନରେ ଦେଖିବ ଶୁଣ ଗୋ ସହି। ହେଲା ଆଜି। ଆଗୋ ହେଲା କି ନି ହେଲା ପୁରା କହ। ହେଇଛି। ମୋର ମିଡିଆ ଆଜ୍ଞା ମାନେ ବି ଅଛନ୍। ହେଇଛି, ହେଇଛି। ଆଗୋ ଏ କଥା ପ୍ରମାଣ ମାନ ଭଜନରେ ଯେ କାଁ କରବ? ମାନ ଭଜନ ଡଣ। ଏଇଟା ହଉଛେ, ଶୁନ ତ, ଏଇଟା ହଉଛେ ଆଜ୍ଞା, ଏଇଟା ହଉଛେ ମାନ ଭଜନ ଡଣର ପ୍ରଶ୍ନ ଗୁଟେ ଆଜ୍ଞା କରିଛନ୍। କିନ୍ତୁ ଆମେ କାଣା କରଛୁ କି ଡଣର ଅଧା କରୁଛୁ। ଆମର ଆଜ୍ଞା ଯେହେତୁ କହିଛନ୍, ଡଣର ଅଧା କରୁଛୁ, ଶୁଣି ରାଧିକା ହେଲେ ମନ ବୋଲେ ଆମର ଡଣ ସରିଯାଏ। ହଏ, ହଏ। ଆଉ ଏଇଟା ମାନ ଭଜନ ଡଣର ଯେହେତୁ ତମେ ଗୁଟେ ପଚରେଇଛ। ହଏ, ହଏ। ଆଗୋ ଏ କଥା ପ୍ରମାଣ ମାନ ଭଜନରେ ଆଗୋ ବୁଝାଇ ଦେଉଛି ମୁଇଁ। ଆଗୋ ଯାହା ଜାଣିଥିଲି କହିଲି ସଭାର ସଜନୀ ଗୋ। କେତେ ପ୍ରଫୁଲ୍ଲ ଲେଖିଲା ସହି। ବାବୁ ଗୋ। ହଁ, ହଁ। ଯିବାଟା ଯିମି। ହଁ। ହେଲେ ମୋର କାମଟେ କରବ ବୋଇଲେ। ସେ କା ସୁପାରୀ ପାନ୍ ବିଡ଼େ ରଖି ଦେଇଥିବ। ତୋର କାନୁ ଦାଁତ ନାଇଁ ନ ଯେ ନି କହୁ। ବେଲେ ହେ ଗୋ ବାବୁ, ହଁ। ସୁନା ତୁମେ କେନ ଥିବ? ଏଇ ଗୁଟେ କଥା କହ ତ ବୋଇଲେ ମୁଇଁ। ହଁ। ମୋର ଜାଗା ତ ଜାନିଛ। କେନ? ମୁଇଁ କଦମ୍ବ ବୃକ୍ଷ। ହଁ, ହେନ ବଲସ ଆର୍ ନୁରି ଗଲେ ଯେ କ୍ରିକେଟ ଫିଲ୍ଡ ବାହାରସ। ତମେ କେନ ଥିବ ସଖା? ଯେ ମୁଇଁ ଏକଲା ନି ଯେ। ସଖା ଦେଖ, ପହେଲା ସାଙ୍ଗେ ଯିବ। କେଭେ ନି ଦେବାର କହନ। ନାଇଁ, ନାଇଁ, ଦୁତି ବଢ଼େ ଠକି। ବାଟେ ଘାଟେ ହେବା, ବସି ହେଲେ ଖର୍ଚ୍ଚା ବାର୍ଚ୍ଚା ବି ନାଇଁ ହୁଏ। ନାଇଁ, ଦିଦିଅ। ହଁ, ଦିନେ ଠକି ଦେଲି, କାଁ ହେଇଗଲା? ଗାଡ଼ି ଦି ବସବୁ କି ତତେ ପଇସା ଦେବି ନା ଗୋ। ବୋଇଲେ ହେନ୍ତା ହେଲେ ତୁମେ ଯଅ ସୁନା, ମୁଇଁ ଯାଉଛେଁ। ନି କେଁ? ହଏ ଗୋ, ଆନି ଦେମି ନୁହେଁ ଯା ତାଲି ଆର। ଦେଖୁଛ କି ନାଇଁ? ଇମା ତହୁଁ ଦୂତିକା ସତ୍ପରେ ଚଲିଲେ।